ହ୍ୟାଲୋ ଫ୍ରେଣ୍ଡସ୍, ହାଏ, ସ୍ୱାଗତ ଜଣାଉଛେ ଆପଣମାନଙ୍କୁ ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଭିଲେଜ୍ କିଚେନ୍‌କେ। ଆଉ ଆଜିର ଟେଷ୍ଟି ଆଉ ଦମଦାର ରେସିପି ମାଛ ଅଣ୍ଡା ଭଜା, ଯେନ୍ଟା କି ଖାଇବାର ଲାଗି ବହୁତ ହିଁ ଟେଷ୍ଟ ଲାଗ୍ସି ଆଉ ବହୁତ କମ୍ ସମୟ ଭିତରେ ବନିକରି ରେଡ଼ି ହେଇଯାଏସି। ତ ଦେଖୁନ୍ କେତେ ବଢ଼ିଆ ହେଇଛେ ଆଉ ଖାଇବାର ଲାଗି ବି ତାର୍ ଟେଷ୍ଟଟା ବହୁତ ହିଁ ଭଲ୍ ଲାଗ୍ସି ଆଉ ବହୁତ କମ୍ ସମୟ ଭିତରେ ଏଟା ବନିକରି ରେଡ଼ି ହେଇଯାଏସି। ଆଉ ଆଜି ଆମେ ବିଲକୁଲ ନୂଆ ପ୍ରକାରରେ ମାଛ ଅଣ୍ଡା ଭଜା କର୍ମା, ଯେନ୍ଟା କି ଖାଇବାର ଲାଗି ବହୁତ ହିଁ ଟେଷ୍ଟ ଲାଗ୍ସି। ଆଉ ଏନ୍ତାକରି ଆପଣମାନେ ବି ନିହାତି ଥରେ ଟ୍ରାଏ କରବେ। ଆଉ ଏନ୍ତାକରି ମାଛ ଅଣ୍ଡା ଭଜା କରବାର୍ ଲାଗି ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍। ଆଶା କି ଏ ରେସିପିଟା ଆପଣମାନଙ୍କୁ ପସନ୍ଦ ଆସ୍ବା, ଆଉ ଯଦି ପସନ୍ଦ ଆଏବା ବେଲେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ନୂଆ ପ୍ରକାରରେ ମାଛ ଅଣ୍ଡା ଭଜା। ଆଉ ଏଟା ବଡ଼ ମାଛର ଅଣ୍ଡା। ଏ ଅଣ୍ଡା ଭଜାଟା ଖାଇବାର୍ ଲାଗି ବହୁତ ହିଁ ଟେଷ୍ଟ ଲାଗ୍ସି। ଆଉ ଇନର୍ ଭଜା ବନାବାର୍ ଲାଗି ଅଦା, ରସୁଣ ଆଉ ଜିରାର ପେଷ୍ଟ 1 ଚାମଚ, ହଳଦୀ ପାଉଡର ଅଧା ଚାମଚ, ମରିଚ ପାଉଡର ଅଧା ଚାମଚ, ସ୍ୱାଦ ଅନୁସାରେ ନୁନ୍, ଆଉ ରାଇସ୍ ପାଉଡର 1 ଚାମଚ, ଚାଉଳ ଗୁଣ୍ଡ। ଏବେ ସବୁକେ ମିକ୍ସ କରିନେମା। ଆଉ ଦେଖୁନ୍, ଏନ୍ତା କରି ସବୁକେ ମିକ୍ସ କରିନେମା। ଏବେ ଇନ ମୁଇଁ ଗ୍ୟାସ୍ ଅନ୍ କରି ତାୱା ବସେଇ ନେଇଛେଁ, ଆଉ ତାୱାରେ ତେଲ୍ ଦେଇ ନେଇଛେଁ ବଡ଼ ଚାମଚରେ 1 ଚାମଚ। ଆଉ ଇନ ତେଲ୍ ଗରମ ହେଇଗଲାନ। ଏବେ ଇନ ପକେଇଦେମା ମାଛ ଅଣ୍ଡା। ତ ଦେଖୁନ୍, ଏଇ ସେପ୍‌ରେ ପକାବେ। ଆଉ ଦେଖୁନ୍, ସବୁକେ ଏଇ ସେପ୍‌ରେ ପକେଇ ନେମା। ଆଉ ଏଟା ଗ୍ୟାସ୍‌ର ଆଞ୍ଚଟା ମିଡ଼ିୟମ୍ ରଖିକରି ଏଟାକେ ଭାଜ୍ମା। ଗୁଟେ ସାଇଡ଼୍ ଲାଲ୍ ହେଇଗଲେ ଆର ସାଇଡ଼୍‌ଟା ଉଲ୍ଟେଇ ନେମା। ତ ଇନ ଦେଖୁନ୍, ଗୁଟେ ସାଇଡ଼୍‌ଟା ହେଇଗଲାନ, ଆର ସାଇଡ଼୍‌ଟା ଉଲ୍ଟେଇ ନେମା। ବହୁତ ଇଜିଲି ଏଟା ଉଲ୍ଟି ଯାଏସି। ଆଉ ଆର ସାଇଡ଼୍‌ଟା ଉଲ୍ଟାଲା ପରେ ତେଲ୍ 1 ଚାମଚ ଦେଇକରି ଫେର୍ ମିନିଟେ ଫ୍ରାଏ କରିନେମା। ଆଉ ମଝିରେ ମଝିରେ ଦୁଇ ସାଇଡ଼୍ ଉଲ୍ଟେଇ ଉଲ୍ଟେଇ କରି ବିଲକୁଲ ଲାଲ୍ ହେବାର୍ ଯାକେ ଭାଜି ନେମା। ଆଉ ଏବେ ଇନ ଆମର ମାଛ ଅଣ୍ଡା ଭଜା ରେଡ଼ି ହେଇଗଲାନ, ଏବେ ଗ୍ୟାସ୍ ଅଫ୍ କରିନେମା। ଆଉ ଆଜିର ମାଛ ଅଣ୍ଡା ଭଜା ରେସିପି ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ରହୁଛେଁ ଫ୍ରେଣ୍ଡସ୍, ଦେଖା ହେବା କାଲିର ଗୁଟେ ନୂଆ ଭିଡ଼ିଓ ଆଉ ନୂଆ ରେସିପି ସାଙ୍ଗେ।